Welcome to Chhaya Skill All Time YouTube channel ରେ। ଆଜ୍ ନୂଆ ରେସିପି, ଯେନ୍ଟା କି ଜଙ୍ଗଲି ରେସିପି କୁହାଯିବା, ବମ୍ବୁ ସୁଟ୍, ଯେନ୍ଟା କି କଡ୍ଡି ରେସିପି ବନବା। ତ ପହେଲା ଆପଣ କାଁ କରବେ? ପହେଲା ପାଏନ୍ ଗରମ କରି ନେବେ। ଗରମ କରି ସାରଲା ପରେ ଆପଣମାନେ କଡ୍ଡିକେ ଡବକେଇ ନେବେ। କିଛି ସମୟ ତକ୍ ଆପଣମାନେ କଡ୍ଡିକେ ବଏଲ୍ କରି ନେବେ। ବଏଲ୍ କରି ସାରଲା ପରେ 2-3 ମିନିଟ୍ ଆପଣମାନେ କଡ୍ଡିକେ ବଏଲ୍ କରବେ। ତାର୍ ପରେ ଆପଣମାନେ ସବୁ କଡ୍ଡିକେ ବାହାର କରି ନେବେ। ବାହାର କରି ସାରିକରି ସେ ପାଏନ୍କେ ଆପଣମାନେ କାଣା କରବେ? ଫିକି ନେବେ। ତ ଇ ପ୍ରୋସିଜରରେ ଆପଣମାନେ ଦେଖିପାରୁଛନ୍, ଆମେ କଡ୍ଡିକେ ତାର୍ ମାନେ ବଏଲ୍ କରିନେଲା। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଦେଖିପାରୁଛନ୍, ଯେହେତୁ ଆମେ ଅଛୁ ଅହମଦାବାଦରେ, ତ ଏୟାରପୋର୍ଟ ପାଖେ ହିଁ ଆମର ଆକ୍ଚୁଆଲି ଘର୍ ହେ, ଯେନ୍ଟା କି ଆମେ ଆଉଟର ମାନେ କିଚେନ୍ ଆପଣମାନେ ଦେଖିପାରୁଛନ୍ କେନ୍ତା ନଜାରା ହେ। ସେଥିର୍ ଲାଗି ଆପଣମାନଙ୍କୁ ଟିକେ କିଚେନ୍ର ସାଙ୍ଗେ ସାଙ୍ଗେ ଆଉଟର ବି ଆପଣମାନଙ୍କୁ ଦେଖେଇ ନେଲୁ। ତ ଏଇଟା ଦେଖିପାରୁଥିବେ, କଡ୍ଡିକେ ଆମେ ଭଲସେ ତାର୍ ମାନେ ବଏଲ୍ କରିନେଲା, ଗୁଟେ ବର୍ତନରେ ରଖିନେଲା। ତାର୍ ପରେ ପରେ ଆମର ପ୍ୟାନ୍ଟା ଯଦି ଗରମ ହେଇଗଲା, ଆମେ କାଣା କର୍ମା? ତେଲ୍ 2 ଚାମଚ ଦେଇନେଲା। ତେଲ୍ 2 ଚାମଚ ଦେଇ ସାରଲା ପରେ ଆପଣମାନେ କାଣା କରବେ? ସୁରସୋ 1 ଚାମଚ ଦେଇନେବେ ଆଉ ଭଲସେ ଫୁଟେଇ ନେବେ। ଫୁଟି ଫୁଟା ସାରଲା ପରେ ଆପଣମାନେ ଫେର୍ କାଣା କରବେ? ଆପଣମାନଙ୍କର ପାଖେ ଆଗରୁ କଞ୍ଚା ମିର୍ଚା ଆଉ ପିଆଜ କାଟିକରି ରଖି ନେଇଥିବେ ଆଉ ସେଟାକେ ବି ପକେଇ ନେବେ। ଆଉ ଇ ସବୁକେ ଇହାନି ଟିକେ ମିନିଟେରୁ 2 ମିନିଟ୍ ଭିତରେ ଭଲସେ ଫ୍ରାଏ କରିନେବେ। ଫ୍ରାଏ କରି ସାରଲା ପରେ ଆପଣମାନେ କାଣା କରବେ? ଇଟାକେ ଟିକେ ଭଲସେ ତାର୍ ମାନେ ଫ୍ରାଏ କରବେ, ଯେନ୍ଟା କି ଲାଲିଆ ଅଂଶ ଇତାର ଆବାର୍ କଥା। ଯେତେବେଲେ ଲାଲିଆ ଅଂଶ ଆସିଯିବା, ଆପଣମାନେ ଜାନବେ ଯେ ଆମର୍ ପିଆଜର ବତର ଆସିଗଲା ବୋଲିକରି। ତାର୍ ସାଙ୍ଗେ ସାଙ୍ଗେ ଆମେ କାଣା କର୍ମା? ଆମେ ଇତାର୍ ସାଙ୍ଗେ ସାଙ୍ଗେ ମାଖନ୍ ବା ପମ୍କିନ୍, ଯେନ୍ଟା କି ଆମେ ଛୋଟ ଛୋଟ କରି କରି କାଟି କରି ଆମେ ରଖିଥିଲା, ସେଟାକେ ବି ଇଥି ଲଗେଇ ନେମା। ମାଖନ୍ ସାଙ୍ଗେ ଆମେ କାଣା କଲା? ହଲ୍ଦି 1 ଚାମଚ ଦେଇନେଲା। ହଲ୍ଦି 1 ଚାମଚ ଦେଇ ସାରଲା ପରେ ଆମେ 1 ଚାମଚ ୟା 1.5 ଚାମଚ ଆପଣମାନଙ୍କର ସ୍ୱାଦ ଅନୁସାରୁ ଲୁନ୍ ଟିକେ ଦେଇନେବେ। ଆଉ ଲୁନ୍ ଯେନ୍ତା ହିସାବେ ଆପଣମାନଙ୍କର ମାନେ ସ୍ୱାଦ କରବାର୍ ଲାଗି ସେ ହିସାବେ ଆପଣମାନେ ଦେଇପାରବେ। କମ୍ ବି ଦେଇପାରନ୍, ବେଶୀ ବି ଦେଇପାରନ୍, ଆପଣମାନଙ୍କର ଉପରେ ଡିପେଣ୍ଡ କରୁଛେ ଆପଣମାନେ କେତେ ତାର୍ ମାନେ ଲୁଣ ଖାଏସନ୍ ଯେ। ତାର୍ ସାଙ୍ଗେ ସାଙ୍ଗେ ଇଟା କାଣା କରବେ? କିଛି ସମୟ ତକ୍ ଭଲସେ ତାର୍ ମାନେ ଇଟାକେ ଫ୍ରାଏ କରିନେବେ, ପୁରା ମିକ୍ସ କରିନେବେ ସବୁକେ। ମିକ୍ସ କରି ସାରଲା ପରେ ଇଟାକେ 3ରୁ 4 ମିନିଟ୍ ତକ୍ ଆପଣମାନେ ଇଟାକେ ତାର୍ ମାନେ ଗୁଟେ ଢକ୍କନରେ ଦେଇକରି ଢାପି ନେବେ, ଯେନ୍ଟା କି ଭଲସେ ଇଟା ସିଝିଯିବା। ଇ ପ୍ରୋସିଜର ଆପଣମାନେ ଯଦି କରବେ, କଡ୍ଡି ଅର୍ ମାଖନର ରେସିପି ବହୁତ ବଢ଼ିଆ ସ୍ୱାଦିଷ୍ଟ ବନିଯିବା ଆଉ ଖାଇବାର୍ ଲାଗି ବି ସମସ୍ତଙ୍କୁ ମଜା ଆଏବା। ତ ଆପଣମାନେ ଦେଖିପାରୁଛନ୍, ଆମେ ବି ଯେନ୍ ପ୍ରୋସିଜର କରୁଛୁ, ସେ ପ୍ରୋସିଜରକେ ପ୍ରପର ଆପଣମାନେ ଯଦି ଫଲୋ କରବେ, କଡ୍ଡି ଯିଏ ନାଇଁ ଖାଉଥିବା ତାହାକେ ବି ଭଲ୍ ଲାଗ୍ବା। ତାର୍ ସାଙ୍ଗେ ସାଙ୍ଗେ ଆଗରୁ ଆମେ କଡ୍ଡିକେ ଆମେ କାଣା କରିଥିଲା? ବଏଲ୍ କରି କରି ଅଲଗ ରଖିଥିଲା, ସେ କଡ୍ଡିକେ ଇହାନି ଆମେ ଇହାନି ପକେଇ ନେମା। ତ ଦେଖିପାରୁଛନ୍, କଡ୍ଡି ମାଖନ୍ ସବୁକେ ପୁରା ଭଲସେ ମିକ୍ସ କରିନେବେ। ମିକ୍ସ କରି ସାରଲା ପରେ ଆପଣମାନେ ଇଟାକେ ବି ମାନେ 3ରୁ 4 ମିନିଟ୍ ତକ୍ ଆପଣମାନେ ଢକ୍କନରେ ଢାପି କରି ରଖିନେବେ, ଯେନ୍ଟା କି ଇତାର ବି ପୁରା ଭଲସେ ସିଝିଯିବା ଆଉ ଇତାର ବତର ବି ବଢ଼ିଆ ହେବା। ଆଉ କିଛି ସମୟ ରଖଲା ପରେ ଆପଣମାନେ ଦେଖିପାରବେ, ପୁରା ଇଟା ସିଝି ଯାଇଥିବା ଆଉ ଇତାର ତାର୍ ମାନେ ସବୁ ମାନେ ପୁରା ମିକ୍ସ ହେଇଯାଇଥିବା। ତ ଆପଣମାନଙ୍କୁ ଏତ୍କି ଅନୁରୋଧ ହେ, ଯେତେବେଲେ ବି କଡ୍ଡି ବନାବେ, କଡ୍ଡି ପହେଲାରୁ ଭଲସେ ଧୁଇ କରି ଆପଣମାନେ କାଣା କରବେ? କଡ୍ଡିର ରେସିପିକେ ବନାବେ। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ରେସିପି ଆମର ରେଡି ହେଇଗଲା, ସେଥିର୍ ଲାଗି ଆମେ ଧନିଆ ପତରକେ ଇଟା ପକେଇ ନେଲା। ତ ଆପଣମାନଙ୍କୁ ଆମର ଭିଡିଓ ଯଦି ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରବେ।